ଇଟା ଯେ। ଇଟା ବଢ଼ିଆ ହେଇଛେ ବେଟା, ଖାଇ ଦେଖ ନା। ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ଖୁସିରେ ରହୁନ୍। ତ ଚାଲୁନ୍ ଫ୍ରେଣ୍ଡସ୍, ଆରମ୍ଭ କର୍ମା ଆଜିର ବ୍ଲଗ୍। ଫ୍ରେଣ୍ଡସ୍, ଆଜି ହଉଛେ ଏକାଦଶୀ, ତ ପୂଜା ଲାଗି ମୁଇଁ ବାହାରିଲିନ ସେନ୍କେ, ଆଉ ଏଟା ରିଉ ବି ବାହାରିଛେ ମୋର୍ ସାଙ୍ଗେ ଯିବାର୍ ଲାଗି। ତ ମୁଇଁ ବାହାରିକିରି ଯାଏସିଁ ସେନ୍କେ, ଆରୁ ସେନୁ ଯାହା ବି ବନାମି ଭିଡ଼ିଓ ବ୍ଲଗ୍, ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ରିଉ, ଚାଲ ଏଟା। କେନେ ରଖିଛୁ ହେ? ଧର, ଧର, ଚାଲ ଜଲ୍ଦି ଯିମା। ଫ୍ରେଣ୍ଡସ୍, ଆଉ ଏଟା ଆମେ ପହଞ୍ଚି ଗଲୁନ ଘରକେ। ତ ଏଇନେ ଦେଖୁନ୍, ସବୁ ଯାହା ବି ଦରକାର ଏଇଟା ଚାଲିଛେ ଯୁଗାଡ଼। ତ ସବୁ ତ କରି ସାରିଥିଲିନ। ଆଉ ଏଇନେ ଏଇଟା ଭୋଗ ଲଗା ହେସି, ଚିନି ଆଉ ଗୁଟମରିଚ ପାଣି। ତ ଏଇନେ ଏଇଟା ବାହାର କରା ହଉଛେ। ଆଉ ଏଇନେ ଏଠି ସୁମି ମତେ ଅଲତା ଲଗେଇ ଦଉଛେ। ଅଲତା ଲଗାଲେ ଯାହା କଲେ ବି ଅଲଗା ଲାଗ୍ସି। ଆଉ ଦେଖୁନ୍, ଏଇଟା ମତେ ଲଗେଇ ସାରିଲା, ଆଉ ନିଜେ ଏଇଟା ଲଗଉଛେ। ଆଉ ଇଆଡ଼େ ଏଇଟା ସବୁ ଫ୍ରୁଟ୍ସ ମାନେ ନାନୀ ଏଇଟା ବାହାର କରୁଛନ୍। ତ ରବି ନାରାୟଣ ବ୍ରତରେ ସାତ ପ୍ରକାର ଫଳ, ସାତ ପ୍ରକାର ଫୁଲ ଏଇଟା ଲାଗ୍ସି। ତ ଏଇନେ ସବୁ ଫ୍ରୁଟ୍ସ ଏଇଟା ନାନୀ କଟାକଟି କରୁଛନ୍। ସୁମି ସିଆଡ଼େ ସବୁ ବେଲେ ପଟିକକେ ସବୁ ଏଇଟା ଦୁହାରା ଦୁହରି କରୁଛେ। ଆଉ ଏଇନେ ଦେଖୁନ୍, ଏଇଟା କଟାକଟି ଚାଲିଛେ ସାତ ପ୍ରକାରର ଫ୍ରୁଟ୍ସ। ତ ଫ୍ରେଣ୍ଡସ୍, ଆଉ ସାତଟା ଦୁବ, ତାରପରେ ସାତଟା ଗଣ୍ଠି ପକେଇକରି ସାତ ଖିଅ କରିକି ସୂତାକେ ବ୍ରତ କରାହେସି। ତ ଏଇନେ ଦେଖୁନ୍, ଚାଉଳ ସାତଟା ଏନ୍ତା କରିକିରି। ତ ସବୁ ଏଇନେ ଏଇଟା ଯୁଗାଡ଼ ସରଲାନ, ପ୍ରାୟ ସରିଗଲାନ। ଆଉ ଏଇନେ ଦେଖୁନ୍, ଏଇଟା ଆମେ ଏଇଟା ପଟିକକେ ଆସ୍ଲୁନ ପୂଜା କରବାର୍ ଲାଗି। ଗରମ ଜୋର ଲାଗୁଛେ, ମଝି ଟିକେ ଟିକେ ପବନ ହେଲେ ବାକି ଭଲ୍ ଲାଗୁଛେ। ତ ଏଇନେ ଦେଖୁନ୍, ଏଇଟା କଳସ ଲାଗି ଏଇଟା ଆମ୍ବ ଡାଳ ଏଇଟା ସବୁ ବାହାର କରୁଥିଲା, ସବୁ ଏଇଟା ପଟିକକେ ଅନା ହେଲାନ। ଆଉ ଫୁଲ ବି ସାତ ପ୍ରକାରର ଦରକାର। ତ ଏଇନେ ଦେଖୁନ୍, ଏଇଟା ସବୁ ଫୁଲ ମାନେ ଏଇଟା ରଖା ହେଇଛେ। ଆଉ ମଣ୍ଡା କରାହେସି, ବାକି ଇ ବର୍ଷ ଆମେ ଏନ୍ତା ପୂଜା ପାଠ ଦିନ ମଣ୍ଡା ଛଣାଛୁଣି କିଛି ନାଇଁ କରବାର୍, ତ ପାଲୁଅ ଖିରି କରାହେଇଛେ ପିସ୍ ପିସ୍ କରିକିରି। ଅଂଶୁ ବେଟା ଏଇଟା ବସିକିରି ଦେଖୁଥିଲେ। ତ ଦେଖୁନ୍, ଏଠାନେ ଏଇଟା ପହରା କଳସ ଥାପିକିରି ତାରପରେ ଏଇଟା ଗୁଆ ବସା ହଉଛେ ଆଉ ପୂଜା ଆରମ୍ଭ ହେଇଗଲାନ। ତ ଏଇନେ ଦେଖୁନ୍ ଏଇଟା। ଆଉ ଆଗରୁ ବି ମୁଇଁ ସେୟାର କରିଥିଲି ପୂଜାରଟା। ଆଉ ଏନେ ଏଇଟା ଧୂପ ଲଗଉଛେ। ତ ଫ୍ରେଣ୍ଡସ୍, ଏଇଟା ଦେଖୁନ୍, ପୂଜା ହେଇକିରି ଏଇଟା ଭୋଗ ଲଗାଲଗି ସରଲା। ଆଉ ଏଇଟା ମୁଇଁ ତିନି ଜଣଙ୍କର ଫଟୋ ଟିକେ ଏଇଟା ଉଠେଇଥିଲି। ଆଉ ତାରପରେ ଦେଖୁନ୍, ଏଇଟା ସୁମି ଏଇଟା ଆରମ୍ଭ କଲାନ ବହି ପଢ଼ବାରଟା, ସେଟା ତାର ଡିପାର୍ଟମେଣ୍ଟ ଏ। ଆଉ ଏନେ ମାଛି ଗୁଟେ ଗୁଟେ ହଉଥିଲେ, ତ ଆମେ ଏଇଟା ଭୋଗକେ ଢାପି ଦେଇଛୁଁ ଥାଲି ମାନେ, ଆଉ ମାଛି ବସଲେ ନାଇଁ ଭଲ୍ ଲାଗେ। ତ ଏନେ ଦେଖୁନ୍, ପୂଜା ସବୁ ସରଲା, ଆଉ ବହୁତ ଭଲ୍ ଲାଗଲା। ପୂଜା ସବୁ ସରଲା, ଏଇଟା ଦେଖୁନ୍, ଭୋଗ ଭୋଗି ସବୁ ଏଇଟା ଯାହା କରା ହେଇଥିଲା ସବୁ ଏଇଟା ଅନା ହେଲାନ ଭିତରକେ। ଆଉ ମୁଇଁ ବି ଯେନ୍ଟା ଧରିକିରି ଆସବାର୍ କଥା ଭୋଗ ମାନେ ସବୁ ଧରିକିରି ଆସଲିନ। ଆଉ ଏଇଟା ଆସଲା ବେଲକେ ତଲେ ଏଇଟା ଅଟକିଛେଁ, ଉପରେ ଲେମ୍ବୁ ପାଣି ପୁଣା ପିଇଲୁ, ପୁରା ଶାନ୍ତି ଲାଗଲା, ଗରମ ଲାଗି ଯେନ୍ତା ଲାଗୁଥିଲା ଯେ। ତ ଏଇଟା ଦୁଇ ଛୁଆ ବସିକି ଦେଖୁଛନ୍ ଟିଭି। ଆଉ ରିୟା ଆସିଥିଲା। ଆଉ ଏନେ ସୁମି ଏଇଟା ଦେଖୁନ୍ ଶାଗ ବତୁରେଇ ଥିଲା, ତ ଶାଗ ଏଇଟା ନଡ଼ିଆ, କଦଲୀ, ଚିନି, ଗୁଡ଼, ସମୁଲ ଏଇଟା ସବୁ ଦେଇକିରି କରୁଛେ ପାଗରା। ଆଉ ଏଇଟା ମୋର୍ ବ୍ଲାଉଜ୍ ମାନେ ଦେଇଥିଲି ସିଲାବାର୍ ଲାଗି, ତ ଏଇଟା ରେଡ଼ି ହେଇଗଲାନ ବୋଲୁଥିଲା। ବେଲେ ଆଉ ଗୁଟେ ଅଛେ ତାର୍, ଥରିକି କରିଦେଲେ ମୁଇଁ ନେମି ବୋଲିକିରି ନାଇଁ ଆନି। ଆଉ ଏନେ ଏଇଟା ଦେଖୁନ୍, ଖାଇଦେମା ବେଲେ ମୁଇଁ ଗଲେ ଖାଇମି ବୋଇଲି, ଏଇଟା ଟିଫିନ୍ଟା ଏଇଟା ଭରି ଭୁରା ଦଉଛେ। ଆଉ ଏଇଟା ବ୍ଲାଉଜ୍ ବି ରେଡ଼ି ହେଇଗଲାନ, ତ ଥରିକି ନେମି। ଆଉ ମୁଇଁ ଶାଗୁ ସୁଗା ଧରିକିରି ଏଇଟା ଆସିଗଲିନ ଘରକେ। ଆଉ ମୋର୍ ପରି ବହୁତ ଖୁସ୍, ତାର୍ ମମି ମା ବି ଦେଇଛନ୍ ଫ୍ରୁଟ୍ସ, ତାର୍ ଭୋଗର ଫ୍ରୁଟ୍ସ ମାନେ। ଦେଖୁନ୍, ଏଇଟା ଫ୍ରୁଟ୍ସ ବେଲେ ତ ଅଥା ହେଇଯାଏସି। ଆଉ ଏନେ ଏଇଟା ଟିଫିନ୍ରେ ଏଇଟା ଭୋଗ। ଆଉ ଲେମ୍ବୁ ପାଣି ପିଇଦେଲାକେ ପୁରା ଶାନ୍ତି ଲାଗୁଛେ। ତ ଏନେ ଏଇଟା ପିଉସା ଆନି ଦେଇଥିଲେ କଦଳୀ, ବେଲେ ଏଇଟା ମା ସେଟା ବି ଦେଇଛନ୍। ତ ଫ୍ରେଣ୍ଡସ୍, ଆଉ ମୁଇଁ ଯାଏସିଁ, ଆଉ ଶାଗୁ ଚିଟକା ପାଲୁଅ ଖାଇମି। ଆଉ ଆଜିର ବ୍ଲଗ୍କେ ଇନେ ରଖୁ, ଛୋଟେନ ବ୍ଲଗ୍। ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୋଟେ ବ୍ଲଗ୍ରେ। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଆମର୍ ପୂଜା କେନ୍ତା ଲାଗଲା, କାଣା କମେଣ୍ଟରେ ବତାବେ। ଯଦି ଭଲ୍ ଲାଗଲା ଲାଇକ୍ଟେ କରୁନ୍, ଆର୍ ଯେନ୍ ମାନେ ନୂଆ ଯୁଡ଼ି ଅଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ରହିଲି ଫ୍ରେଣ୍ଡସ୍, ବାଏ।